ଗୁଟେ ରୋଗଟେ ଅଛେ କ୍ୟାନ୍ସର, ଓଡ଼ିଆରେ ବୋଲସୁଁ କର୍କଟ। ଇଟା ତମେ ମାନେ ବି ଶୁନିଥିବ। କ୍ୟାନ୍ସର ରୋଗ କାଏଁ ଲାଗି ହେସି? ଆମର୍ ବଡିରେ ନର୍ମାଲି ଦେଖ, ଟ୍ରିଲିୟନ୍ସ ବାଟେ ସେଲ୍ସ ଅଛନ୍, ୟାନି କି କରୋଡ଼ କରୋଡ଼ ସେଲ୍ସ ଅଛନ୍। ଆଉ ପ୍ରତ୍ୟେକ ଦିନ ସେଲ୍ସ ମାନେ ଡିଭାଇଡ ହେତେ ଯାଏସନ୍। ଗୁଟେ ପ୍ରୋସେସଟେ ଅଛେ, ସେଲ୍ ଡିଭିଜନ ବୋଲସୁଁ। ଆଉ ସେଲ୍ ଡିଭିଜନ ହେଲା ପରେ ପ୍ରତ୍ୟେକ ଦିନ ନୂଆ ସେଲ୍ସ, ୟାନି କି ନର୍ମାଲ ସେଲ୍ସ ଫର୍ମ ହେସି ଆଉ କ୍ୟାନ୍ସରସ୍ ସେଲ୍ସ ବି ଫର୍ମ ହେସି। କ୍ୟାନ୍ସରସ୍ ସେଲ୍ସ କେତେବେଲେ ଫର୍ମ ହେସି? ସେଲ୍ ଡିଭିଜନ ଦ୍ୱାରା ଯେନ୍ ସେଲ୍ସ ମାନେ ବନବେ, ସେଟା ଆଇଦର ନର୍ମାଲ ସେଲ୍ ହେଇପାରେ, କ୍ୟାନ୍ସରସ୍ ସେଲ୍ସ ହେଇପାରେ। କ୍ୟାନ୍ସରସ୍ ସେଲ୍ସ କେତେବେଲେ ହେବା? ସେଲ୍ସ ମାନେ ନର୍ମାଲି ବୁଢ଼ା ହେବେ, ବୁଢ଼ା ହେଇ ସାରଲା ପରେ ମରି ଯାଏସନ୍। କିନ୍ତୁ ଅଧା ଡ୍ୟାମେଜଡ ସେଲ୍ ୟା ଏବନର୍ମାଲ ସେଲ୍ସ, ଯେନ୍ ମାନେ ବୁଢ଼ା ହେଲା ପରେ ବି ନି ମରନ୍, ମାନେ ସେମାନେ ନି ମରନ୍, କୌଣସି କାରଣ ବଶତଃ ସେମାନେ ନେ ମରନ୍। ଆଉ ସେହି ନେ ମରଲା ସେଲ୍ ଯଦି ଭବିଷ୍ୟତରେ ରିଗ୍ରୋ ହେତିଲ୍ ଗଲା, ୟାନି କି ମଲ୍ଟିପ୍ଲାଏ ହେତିଲ୍ ଗଲା, ବେଲେ ସେ କ୍ୟାନ୍ସରସ୍ ସେଲ୍ସ ହେଇଯାଏସି। ଆଉ ନର୍ମାଲ ସେଲ୍ ଆଉ କ୍ୟାନ୍ସରସ୍ ସେଲ୍ସ ଭିତରେ ଫରକ କାଣା ଥିସି, ଦେଖ କହୁଛେ। ନର୍ମାଲ ସେଲ୍‌କେ ଯେତେବେଲେ ଆମର ବଡି ସିଗ୍ନାଲ ଦେବା, ତୋର ଟାଇମ୍ ହେଇଗଲାନ ବାବୁ, ତୁଇ ମରିଯା, ସେତେବେଲେ ସେ ମରିଯାଏସି। ସିଗ୍ନାଲ ପାଉନ୍ ସାର୍ କି ତାର ଡେଥ୍ ହେଇଯିବା। ବଟ୍ କ୍ୟାନ୍ସରସ୍ ସେଲ୍ସ ସିଗ୍ନାଲ ପାଏଲା କି ନି, ତାକେ ସିଗ୍ନାଲ ହେବା ତୁଇ ମର ବୋଲିକରି, କିନ୍ତୁ ମୁଇଁ ନାଇଁ ମରେ ବୋଲସି, ମୋର୍ ଆହୁରି ଦିନ ଜିଇବାର ଅଛେ ବୋଲସି, ମୁଇଁ ଗୁରୁଦୁ ଦିନ ଜିମି ତେ, ଇହାଦେ କାହେଲେ ମରମି? ବେଲେ ସେ ଫେର୍ ମଲ୍ଟିପ୍ଲାଏ ହେତେ ଯିବା। ମାନେ ମାଲିକର ଯେନ୍ ଅର୍ଡରଟାକେ ସେ ଇଗ୍ନୋର କରି ନେସି। ପହଲା ଡିଫରେନ୍ସ। 2 ନମ୍ବର, ନର୍ମାଲ ସେଲ୍ ଦୁସରା ଲୁକର ଏରିଆକେ କେଭେ ଢୁକେ ନି, ୟାନି କି ଦୁସରା ଟିସୁକେ କେଭେ ସ୍ପ୍ରେଡ୍ ନି ହୁଏ। କିନ୍ତୁ କ୍ୟାନ୍ସରସ୍ ସେଲ୍ସ ମନ ଇଚ୍ଛା ପଲାବା, ମାଲିକର କଥା କେତେବେଲେ ନି ମାନି। ଛୋଟ ଛୋଟ କ୍ଲାସର ଛୁଆମାନେ, ଯେନ୍ LKG, UKG, ଏ କ୍ଲାସ ବାଲେ, ଅଧା ପୁରା ଭଲସେ ବସିଥିବେ ଆର୍ ପଢୁଥିବେ, କିନ୍ତୁ ଅଧା ଥିବେ ମନ ଇଚ୍ଛା ବୁଲୁଥିବେ, ଯେ ଯେନ୍ ଯାଇ ପାରଲା। କିଏ କାହାକେ ବେଲ୍ ପିଟି ଦେବା, କିଏ କାହାର ବେଗ୍ ନୁ ଆନିକିରି କାଣା ଚୁରେଇ ନେବା, କିଏ କାହାକେ କେଣ୍ଟି ଦେବା, ମାନେ ସେମାନେ ଟିଚରର କଥା ମାନନ୍ ନି। ଛୁଆ ଥିସନ୍, ଜାନନ୍ ନି କିଛି। ହେନ୍ତା କ୍ୟାନ୍ସରସ୍ ସେଲ୍ସ ମନା ଘେନା କିଛି ନି, ମନ ଇଚ୍ଛା ଉଡ଼ବା, ଯାହିଁ ପାରଲା ତାହିଁ ଉଡ଼ବା। ହେଥିର୍ ଲାଗି କ୍ୟାନ୍ସରସ୍ ସେଲ୍ସ ଦୁସରା ପାର୍ଟସ ନିକେ ଯାଇକରି ସେନୁ ବି ଗ୍ରୋ କରସି ଆଉ ଟ୍ୟୁମର ଫର୍ମ କରସି। ଆଉ ଟ୍ୟୁମର ଦୁଇ ପ୍ରକାରର ଥିସି, ଗୁଟେକେ ବୋଲସୁଁ ବେନିଗ୍ନାଣ୍ଟ ଆର୍ ଗୁଟେକେ ବୋଲସୁଁ ମ୍ୟାଲିଗ୍ନାଣ୍ଟ। ବେନିଗ୍ନାଣ୍ଟ ଟ୍ୟୁମର ବେଲେ କାଣା? ବେନିଗ୍ନାଣ୍ଟ ଟ୍ୟୁମର ଦୁସରା ଏରିଆକେ ଯାଇକରି ସ୍ପ୍ରେଡ୍ ନି କରେ ଯେନ୍ ଟ୍ୟୁମର, ଆଉ ସେଟା କ୍ୟାନ୍ସରସ୍ ନୁହେସେ। କିନ୍ତୁ ମ୍ୟାଲିଗ୍ନାଣ୍ଟ ଟ୍ୟୁମର ସେଟା ଦୁସରା ଏରିଆକେ ଯାଇକରି ସ୍ପ୍ରେଡ୍ କରବା, ଆଉ ଯେନ୍ଟା କ୍ୟାନ୍ସରସ୍ ହେ ମ୍ୟାଲିଗ୍ନାଣ୍ଟ ଟ୍ୟୁମରଟା। 3 ନମ୍ବର ଡିଫରେନ୍ସ ଦେଖ, ମତେ ଜଣେକେ ଇମ୍ପ୍ରେସ କରବାର ଅଛେ, ମୁଇଁ କେନ୍ତା କରି ଇମ୍ପ୍ରେସ କରମି ତାହାକେ? ଡେଲି ତାହାକେ ଯାହା ପସନ୍ଦ ସେହିଟା ଦେମି, ବେଲେ ମନୁ ଖୁସ୍ ହେବା କି ନି କହ? ମତେ କାହାନୁ କାମଟେ ହାସିଲ କରବାର ଅଛେ, ମୁଇଁ କେନ୍ତା କରି ହାସିଲ କରମି? ମାନେ ତାନୁ କେନ୍ତା କରି କାମ କରି ପାରମି? ତାହାକେ ଯେନ୍ଟା ପସନ୍ଦ ସେଟା ଏକା ଦେମି, ବେଲେ ସେ ଖୁସ୍ ହେବା କି ନି? ତେହେରୁ କେନେ ମୋର୍ କାମ କରବା। ହେନ୍ତା ଆମର ଯେନ୍ କ୍ୟାନ୍ସରସ୍ ସେଲ୍ ଥିସି, ସେ ଆମର ବଡିର ଇମ୍ୟୁନୋ ସିଷ୍ଟମକେ ଡେଲି ଗିଫ୍ଟ ଦେସି, ଡେଲି। ଆଜି ଘଣ୍ଟା, କାଲି ଆର୍ କାଣା, ଏନ୍ତା ଡେଲି ଗିଫ୍ଟ ଦେବା। ଆଉ ଗିଫ୍ଟ ଦେଇ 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 ଲାଷ୍ଟକେ ଇମ୍ୟୁନୋ ସିଷ୍ଟମ ବି ଆମର ବଡିର ତାର ଚାମଚା ହେଇଯାସି। ଇମ୍ୟୁନୋ ସିଷ୍ଟମର କାମ କ୍ୟାନ୍ସରସ୍ ସେଲ୍ସ ମାନଙ୍କୁ ଆଟାକ୍ କରବାରେ, କିନ୍ତୁ ସେହି ଟାଇମରେ ସେ ଆଟାକ୍ ନି କରେ, ନର୍ମାଲ ରହିଯାସି। କାଏଁ କି ଇଏ ତାହାକେ ଖୁସ୍ କରି ସାରିଲାନ। 4 ନମ୍ବର ଦେଖ, କ୍ୟାନ୍ସରସ୍ ସେଲ୍ସ ମାନେ ବ୍ଲଡ ଭେସେଲ୍ସକେ ବି ଡେଲି ଗିଫ୍ଟସ୍ ଦେସନ୍, ଡେଲି ଡିଫରେଣ୍ଟ ଟାଇପ୍ସ ଅଫ୍ ନୂଆ ନୂଆ ଜିନିଷ, ଯାହା ମାର୍କେଟକେ ନୂଆ ଜିନିଷ ଆଇବା, ସଡନ୍ ତାହାକୁ ପଠେଇ ନେବି। ସେଥିର ଲାଗି ବ୍ଲଡ ଭେସେଲ୍ସ ବି ତାକର କଥା ମାନି ବସି, ଆଉ ବ୍ଲଡ ଭେସେଲ୍ସ ତାହାକୁ ଡେଲି ଅକ୍ସିଜେନ ପହଞ୍ଚାତେ ଯାସି। ଆଉ ଗୁଟେ 5 ନମ୍ବର ଜିନିଷ କ୍ୟାନ୍ସରସ୍ ସେଲ୍ସ ବାବଦେ କାଣା ହେସି, ନର୍ମାଲ ସେଲ୍ସ ମାନଙ୍କର ନିକେ ଯେନ୍ ଖାନା ଆଏସି କି ନି, ସେହି ଖାନା କ୍ୟାନ୍ସରସ୍ ସେଲ୍ସ ହାଇଜେକ୍ କରିନେସି, ମାନେ ସବୁ ନ୍ୟୁଟ୍ରିଏଣ୍ଟସ୍ କ୍ୟାନ୍ସରସ୍ ସେଲ୍ସ ନିକେ ପଲାସି, ହେଥିଲାଗି କ୍ୟାନ୍ସରସ୍ ସେଲ୍ସ ରାପିଡଲି ଗ୍ରୋ କରସି। ସାର୍, ଆମର ଇଣ୍ଡିଆରେ ପ୍ରତି ବର୍ଷ 24 ମିଲିୟନ କେସେସ୍ ଆଏସି କ୍ୟାନ୍ସରର, ଆଉ ସେଥିର୍ ଭିତରୁ 10 ମିଲିୟନ କେସେସରେ ଡେଥ୍ ହେଇଯାଏସି ସେହି ପର୍ସନର, ବୁଝିଲ? ଆଉ ଆମର ଯେନ୍ କ୍ୟାନ୍ସର ଥିସି, ତାର ଇଲାଜ, ମାନେ କ୍ୟାନ୍ସରର ଟ୍ରିଟମେଣ୍ଟ ତିନ୍ ପ୍ରକାରର ହେଇପାରେ। ଗୁଟେକେ ବୋଲସୁଁ କେମୋଥେରାପି, ଗୁଟେକେ ବୋଲସୁଁ ରେଡିଏସନ ଥେରାପି, ଆଉ ଗୁଟେକେ ବୋଲସୁଁ ଟାର୍ଗେଟେଡ୍ ଥେରାପି। କେମୋଥେରାପିରେ କାଣା ହେସି, ଯେନ୍ କେମିକାଲ ଥିବା, ଯେନ୍ ମେଡିସିନ ଥିବା, ସେଟାକେ ଇଣ୍ଟ୍ରାଭେନସ୍ ଇଞ୍ଜେକ୍ସନରେ ଦିଆ ହେସି। ଇଣ୍ଟ୍ରାଭେନସ୍ ଇଞ୍ଜେକ୍ସନରେ ଦିଆ ହେବା। ଯେତେବେଲେ ସେହି ମେଡିସିନ କ୍ୟାନ୍ସରସ୍ ପେସେଣ୍ଟର ବଡିକେ ଯିବା, ସେ କାଁ କରସି, କ୍ୟାନ୍ସରସ୍ ସେଲ୍ସ ନିକେ ଯାଇକରି ତାର DNAକେ ବର୍ବାଦ କରିଦେସି। ଆଉ ଯେତେବେଲେ DNA ହିଁ ବର୍ବାଦ ହେଇଯିବା, ସେ କ୍ୟାନ୍ସରସ୍ ସେଲ୍ସ ଆଉ ଗ୍ରୋ ହିଁ କରି ନି ପାରେ। ବଟ୍ ଇତାର ଗୁଟେ ନ ଡିସଆଡଭାଣ୍ଟେଜ ଅଛେ, ଇଏ କାଁ କରସି, ନର୍ମାଲ ସେଲ୍ସର DNAକେ ବି ବର୍ବାଦ କରିଦେସି, ଯେନ୍ଟା ରାପିଡଲି ଗ୍ରୋ କରୁଥିସି। ସେ ଜାନି ନି ପାରେ, ମାନେ କେନ୍ଟା କ୍ୟାନ୍ସରସ୍ ସେଲ୍ସ, କେନ୍ଟା ନର୍ମାଲ ସେଲ୍ ଡିଟେକ୍ଟ କରି ନି ପାରେ। ମାନେ ଯେ ନର୍ମାଲ ସେଲ୍ସ ରାପିଡଲି ଗ୍ରୋ କରୁଥିବା, ସେଟାକେ ବି ଇଏ କ୍ୟାନ୍ସରସ୍ ସେଲ୍ସ ଭାବସି ଆଉ ତାହାର DNAକେ ବି ବର୍ବାଦ କରିଦେସି, ବେଲେ ସେମାନେ ବି ଡେଥ୍ ହେଇଯାଏସନ୍। ସେଥିର ଲାଗି କ୍ୟାନ୍ସରସ୍, ଆଫ୍ଟର କେମୋଥେରାପି ତମେ ଦେଖବ ଡିଫରେଣ୍ଟ ଟାଇପ୍ସ ଅଫ୍ ଇସ୍ୟୁଜ ମାନେ ଦେଖା ଦେସି ବଡିରେ, ଯେନ୍ତା କି ବାଲ୍ ଝଡ଼ବାରଟା, ବାନ୍ତି ହେବାରଟା, ଆଉ ବି ବିଭିନ୍ନ ପ୍ରକାର ଇସ୍ୟୁଜ ମାନେ ଦେଖା ଦେସି। ମ୍ୟାଲିଗ୍ନାଣ୍ଟ କ୍ୟାନ୍ସର ଯେନ୍ ଅଛେ, ଯେନ୍ ଆମର ମ୍ୟାଲିଗ୍ନାଣ୍ଟ ଟ୍ୟୁମର ଅଛେ, ମ୍ୟାଲିଗ୍ନାଣ୍ଟ ଟ୍ୟୁମର ମାନେ ଗୁଟେ ପ୍ରୋସେସରେ ରାପିଡଲି ଗ୍ରୋ କରସନ୍, ଯାହାକେ ଆମେ ବୋଲସୁଁ ମେଟାଷ୍ଟାସିସ୍। ମେଟାଷ୍ଟାସିସ୍। ଆଉ ସେଲ୍ସ ମାନଙ୍କର ଡେଥ୍ କେ ଆମେ ବୋଲସୁଁ ଆପୋପ୍ଟୋସିସ୍।